ମହିଳାଙ୍କୁ ସୁଭଦ୍ରା ଯୋଜନାରେ 50,000 ଟଙ୍କା ଦିଆହେବ। କିନ୍ତୁ ଆଜି ତାଙ୍କର ବକ୍ତବ୍ୟ ସେ ଯେତେବେଳେ ରଖୁଥିଲେ, କହିଲେ 1 କୋଟି ମହିଳା ଏହି ଯୋଜନାରେ ଲାଭ ପାଇପାରିବେ। ଓଡ଼ିଶା ମହିଳାମାନଙ୍କ ସଂଖ୍ୟା 2 କୋଟି 50 ଲକ୍ଷ। ତାଙ୍କ ଭିତରୁ ମାତ୍ର 1 କୋଟି ମହିଳାଙ୍କୁ ସେ ଏହି ଯୋଜନାରେ ସାମିଲ କରିବେ ଏବଂ ଯାହା 2 ବର୍ଷରେ 50,000 ଟଙ୍କା ଦେବା କଥା, 5 ବର୍ଷରେ 50,000 ଟଙ୍କା ଦେବେ। ଏବଂ ଆଜି ପ୍ରଧାନମନ୍ତ୍ରୀ ଜୟ ଜଗନ୍ନାଥ ସମସ୍ତଙ୍କେ। ତ ମୋର୍ ଭିଡ଼ିଓ ବନେଇବାଟା ଗୁଟେ ଉଦ୍ଦେଶ୍ୟ ହେଲା ଯେ ମୁଇଁ କିଛି କହେବାକେ ଯାଉଛେଁ। ଏବେ ଟାଇମ୍ ହେଲାନ 10 ବାଜିକରି 30 ମିନିଟ୍ ହେଲାନ। ଏଟା ଆଜିଟା ହେଲା 17 ତାରିଖ। ତ ମୁଇଁ ହେଲା ଗୁଟେ ଜନସେବା କେନ୍ଦ୍ର ବାଲା। ତ ମୁଇଁ ଗୁଟେ ଜିନିଷ୍ ଦେଖିଲି ଯେ ଯେତେ ବି ଆଜି ଆମେ ସୁଭଦ୍ରା ଯୋଜନା ଆଜି ତକ୍ ଯେତେ ବି ଅନଲାଇନ୍ କଲୁ, ଆଜି ପେମେଣ୍ଟ ଫାର୍ଷ୍ଟ କିସ୍ତିଟା ପଡ଼ଲା। ତ ଇନ ବହୁତ ଲୋକକେ ପଡ଼ଲା ଆଉ ବହୁତ ଲୋକକେ ନାଇଁ ବି ପଡ଼ି। ଆମେ ଏବେ ଦେଖମା ବୋଲେ 50-60 ଲାଖ ଆପ୍ଲାଏ କରି ସାରଲେନ, ବଟ୍ ସେ ଭିତରନୁ ସିର୍ଫ 25 ଲକ୍ଷ 11 ଜଣକେ ପଇସା ମିଲିଛେ ବୋଲିକରି ଆମେ ଆନାଉନ୍ସମେଣ୍ଟ କଲାଟା ଶୁଣୁଛୁଁ। ତ ବାକି ଯେନ୍ ଲୋକ୍ କରିଛନ୍ ସେମାନକେ ତ ନାଇଁ ମିଲବା ଏଇ ଜିନିଷଟା। ବଟ୍ ଏବେ ଯେନ୍ ଲୋକମାନକେ ନାଇଁ ମିଲବା, ସେ ଲୋକମାନେ ଆମର୍ ପାଖକେ ଆସିକରି କହୁଛନ୍ ଯେ ତମେ କେନ୍ ହିସାବରେ ଅନଲାଇନ୍ କଲ ବୋଲିକରି କହୁଛନ୍। ତ ଏଇ ଜିନିଷଟା ଭୁଲ ହେ। ତ ହେଇଛେ ଆଜ୍ଞା 72 ଲକ୍ଷ, କିନ୍ତୁ ପଇସା କେତେ ଲୋକକେ ପଠେଇଛନ୍ ନା 25 ଲକ୍ଷ 11 ଜଣକେ। ଇ 72 ଲକ୍ଷ ଭିତରୁ କମ୍ ସେ କମ୍ ତ 50 ଲକ୍ଷ ତ ଦେଇଥିତ ଆଜ୍ଞା, ବାକି ଲୋକ୍ ତ କାଣା ମେଢ଼ା ଚରେଇ ଗଲେ କେଁ? ମେନସନ୍ ଅଛେ, ପ୍ରଧାନମନ୍ତ୍ରୀ 10 ଲକ୍ଷ ପିଏମ୍ ଆବାସ ଗ୍ରାମୀଣ ହିତାଧିକାରୀଙ୍କୁ ଯୋଜନାରେ ପ୍ରଥମ କିସ୍ତି ପ୍ରଦାନ କରିଛନ୍ତି। ଏହା ସହ 26 ଲକ୍ଷ ପିଏମ୍ ଆବାସ ଗ୍ରାମୀଣ ଯେନ୍ଟାକେ ଯୋଗେଇଛନ୍ ଆଜ୍ଞା। କିନ୍ତୁ ଆମର ବହୁତ ବଡ଼ ପ୍ରଶ୍ନ ଉଠୁଛେ, ସରକାର ମିଡ଼ିଆ ଆଗରେ ଆସିକରି କହୁଥିଲେ, କହୁଛନ୍ ଗୁଟେ କଥା, କରୁଛନ୍ ଗୁଟେ କଥା। ଲୋକମାନେ ପୁରା ବିଶ୍ୱାସ କରି ନାଇଁ ପାରବା, ପୁରା କନଫ୍ୟୁଜ୍ ହେଇଯାଉଛନ୍। ଏବେ ଆମର ମେନ୍ ଟାର୍ଗେଟ୍ ରହେଲା ଯାହାକି ସିଏସସି ସେଣ୍ଟର, ଯେନ୍ ସିଏସସି ସେଣ୍ଟର ମାନକେ ଆବେଦନ କରିଥିଲେ, ଇଟା ଗାଁ ନେ ଆଜ୍ଞା ଝଗଡ଼ା ପତର ହେବା ଜିନିଷ୍ ମାନେ। ଦେଖନ୍, ଯେତ୍କି ଲୋକ୍ ବି ଏବେ ସିଏସସି ସେଣ୍ଟର ଆବେଦନ କରିଛନ୍, ସମସ୍ତେ ସିଏସସି ସେଣ୍ଟରକେ ଆସବାର କହେବେ, ମୋରଟା କେନ୍ତା କରି ଆବେଦନ କଲୁ ଯେ ମୋର୍ ପଇସା ନାଇଁ ପଡ଼ି ବୋଲିକରି। ଇଟା ଫେର୍ ଗୁଟେ ଝମେଲା ବାହାର କରିଦେଲେ ସରକାର ଆଜ୍ଞା। ଇଟା ଗ୍ୟାରେଣ୍ଟି, ଆପଣମାନକେ ଯଦି ବିଶ୍ୱାସ ନାଇଁ ଲାଗୁଥିବା, ପ୍ରତ୍ୟେକ ସିଏସସି ସେଣ୍ଟର ଭାଇମାନେ ନିହାତି ଯଦି ଦେଖୁଛନ୍ ବୋଲେ ନିହାତି ଜାଣିଥିବେ। କାଁ ଯେ ଏବେ ସିଏସସି ସେଣ୍ଟର ଭାଇମାନେ ଆବେଦନ କରିଛନ୍, ହେଲେ କାହାକେ ଧରବେ ନା ସିଏସସି ସେଣ୍ଟର ବାଲାକେ କହେବେ, ମା ମାନେ ଆସିକରି କହେବେ, ନାଇଁ ଗୋ ବାବୁ, ତମେ ଆମରଟା ଯେନ୍ ସୁଭଦ୍ରା ଯୋଜନା କେନ୍ତା କରି ଆବେଦନ କଲ ଗୋ, ଆମର୍ ପଇସା ନାଇଁ ପଡ଼ଲା ବୋଲବେ। ତାପରେ ଆଜ୍ଞା ଦେଖନ୍ କେତେ କଥା କେତେ ଦୂର କଲିଆ ହଉଛେ ଯେ ଆଜ୍ଞା। କିନ୍ତୁ ସରକାର କହୁଛନ୍ ଗୁଟେ କଥା, କରୁଛନ୍ ଗୁଟେ କଥା। ଆମେ ସରକାରକେ କାଏଁଥି ଲାଗି କହୁଛୁଁ ନା ସରକାର ଆମେ ଯେନ୍ ପଦକ୍ଷେପ ନେବା ଆଗରୁ ଥରେ ଦୁଇଥର ଚିନ୍ତା କରିକି ଯାହାକେ ତାର୍ ଗୁଟେ ସୁଫଲ କରବା କଥା, ତାର୍ ଗୋଟେ ବ୍ୟବସ୍ଥା କରବା କଥା, ତାର୍ ଗୋଟେ ଗାଇଡ଼ଲାଇନ୍ ତିଆରି କରବା କଥା, ତାପରେ ଯାଇକରି ଆଜ୍ଞା ଯେକୌଣସି କାମ କରାଯାଏସି। କିନ୍ତୁ ବିନା ଗାଇଡ଼ଲାଇନ୍ରେ ଆପଣମାନେ ଯେନ୍ କାମ କରୁଛନ୍, ଯେନ୍ ଗାଇଡ଼ଲାଇନ୍ ବି ଆପଣ ତିଆରି କରୁଛନ୍, ସେ ଗାଇଡ଼ଲାଇନ୍ର କୌଣସି ସେ ଭ୍ୟାଲୁଲେସ୍ ଗାଇଡ଼ଲାଇନ୍ ଆପଣ ତିଆରି କରୁଛନ୍, ଯାହାକି ଆପଣ କହିଲେ 17 ତାରିଖ ଦିନ ଆମେ ପଇସା ଦେମୁ। ଆଜ୍ଞା, 17 ତାରିଖ ଦିନ ଆପଣ ପଇସା ଦେଲେ, କିନ୍ତୁ ଯେତ୍କି ଲୋକ୍ ଆବେଦନ କରିଥିଲେ, ସେ ଭିତରୁ ଆପଣ 50% ଲୋକକେ ଦେଇଛନ୍ ଆଜ୍ଞା। ଆର୍ ବାକି ଲୋକ୍ କାଣା ଛେଲ୍ ଚରେଇ ଗଲେ ନା ମେଢ଼ା ଚରେଇ ଗଲେ?